ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛ? I Hope କି ଭଲ୍ ଥିବ, ସେଫ୍ ଥିବ, ଆଉ ମୁଇଁ ବି ଭଲ୍ ଅଛେଁ। ତ ଫ୍ରେଣ୍ଡସ୍, ମୁଇଁ ଆଇଛେଁ ସମ୍ବଲପୁର ହୀରାକୁଦ ଡ୍ୟାମ୍। ତ ଇଟା ସାଇଡ଼୍ରେ ରାସ୍ତା ଅଛେ, ସେ ରାସ୍ତାରେ ମୁଇଁ ଯାଉଛେଁ। ଇ ସାଇଡ଼୍ରେ ଦେଖୁଥିବେ, ଇଟା ପାଏନ୍ ଏ, ଇଥି ଲୋକମାନେ ବି ଆନା ଜାନା କରୁଛନ୍। ଇ ଡ୍ୟାମ୍ରେ ଯେତ୍କି ପାଏନ୍ ଭରିଛେ ଯେ, ମାନେ ଇ ମୁଡ଼ି ନୁ ସେ ମୁଡ଼ି କିଛି ନି ଦିଶବାର୍। ଯେନ୍ଟା ଦିଶୁଛେ ଇ ସାଇଡ଼୍ ସାଇଡ଼୍ ଇ ପାହାଡ଼ ଗୁରାକେ ଦିଶୁଛେ। ଆଁଖି ନଜର୍ ନି ପୁରବାର୍, ଏତେ ପାଏନ୍ ଅଛେ ଯେ ଇ ଡ୍ୟାମ୍ ଥି। ଇ ସାଇଡ଼୍ରେ ଦେଖୁଥିବେ, କାମ୍ ବି ଚାଲିଛେ, JCB ଗାଡ଼ି ଗୁରା ଖାଡ଼ା ହେଇଛେ। ଆଉ ଇଟା ଖେତ୍ ଖଲା। ତ ଇଟା ଦେଖୁଥିବେ, ମାଛ୍ ଧରା ଡୁଙ୍ଗା ଗୁରା ଇଟା ଖାଡ଼ା ହେଇଛେ। ସେଥିର୍ ଭିତରେ ଗୁଟେ ଗୁଟେ କେବିନ୍ ବି ଲାଗିଛେ। ଇ ଗୁରାଥି ଯେନ୍ ଡୁଙ୍ଗା ଲେଖେ ଅଛେ, ଇଟା ମାଛ୍ ଗୁରା ଧରୁଥିବେ। ମୋର୍ ହିସାବ୍ ଥି ଏନ୍ତା ଲାଗୁଛେ, ମୁଇଁ ବି ତ ନି ଜାନି। ତ ବସବାର୍ ଲାଗି ଭଲ୍ ଲାଗୁଥିବା ଇ ଭିତରେ। ଆମକେ ବି ମିଲତା ହେଲେ ଘାଏ ବସି ବୁସା ଦେଖତୁଁ, କି ଝୁରି ଝୁରା ହେଲେ ମାଛ୍ ମୁଛି ହେଲେ ମାରି ଦେଖତୁଁ। ଇ ଡୁଙ୍ଗା ମାନକର୍ ଆଗାଡ଼େ ବି ଦେଖୁନ୍, ଟାପୁ ଗୁରା ଅଛେ, ସେ ଦୂରେ ବି ବଡ଼ ବଡ଼ ପାହାଡ଼ ଗୁରା ଅଛେ, ପୁରା ମଝା ପାନି ପାହାଡ଼ ଗୁରା ଅଛେ ଇ ଗୁରାଥି। ତ ଏତ୍କି ପାଏନ୍ ଭରିଛେ ଯେ ମୁଇଁ ବି ଭାବି ନି ପାରବାର୍, ଏତେ ପାଏନ୍, ମାନେ ଆଁଖି ତ ନଜର୍ ହିଁ ନି ଦିଶବାର୍, ଯେତ୍କି ପାଏନ୍ ଅଛେ ଯେ ଭାବନା ଥି ବି ଭାବି ହିଁ ନି ପାରବାର୍। ମୁଇଁ ଏଖେନ୍ ଇ ପାହାଡ଼ ଉପରକେ ଯିବି ଆଉ ପାହାଡ଼ ଉପରନୁ ହୀରାକୁଦ ଡ୍ୟାମ୍ ଦେଖାବି କେନ୍ତା ଦିଶସି ଯେ। ଇଟା ଗାନ୍ଧୀ ମିନାର କହି ଗୁଟେ ଜାଗା ଅଛେ, ସେ ଜାଗାକେ ଯିବାର୍ ଲାଗି ଇଟା ରାସ୍ତା। ଇ ବାଟେ ମୁଇଁ ଚାଲି ଚାଲି ଯାଉଛେଁ ଏଖେନ୍, ତାର୍ ବାଦେ ମୁଇଁ ଦେଖାବି ଉପରନୁ କେନ୍ତା ଦିଖବା ଯେ। ତ ମୁଇଁ ପହଞ୍ଚି ଗଲି ସେ ମିନାରକେ। ଆଉ ଦେଖୁଥିବେ, ସାଇଡ଼୍ରେ ପୁରା ଝରନା ଲେଖେ ପାଏନ୍ ଝରୁଛେ ଝର୍ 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 ଝର୍। ଆଉ ଇଟା ସାଇଡ଼୍ ସାଇଡ଼୍ରେ ରାସ୍ତା ସେ ଉପରକେ ଯିବାର୍ ଲାଗି। ଆଉ ଲୋକ୍ ଗୁରା ବି ବହୁତ ଅଛନ୍। ଚଢ଼ିଗଲି ଗାନ୍ଧୀ ମିନାରକେ। ସାଇଡ଼୍ରେ ଲୋକମାନେ ବି ଉତରୁଛନ୍, ଚଢ଼ୁଛନ୍, ତ ମୋକେ ବି ସାଇଡ଼୍ ହେଇକିରି ଚଢ଼ବାର୍କେ ପଡୁଛେ। ଆଉ ଉପରକେ ଗଲେ ମୁଇଁ ଭିଡିଓଟା ଦେଖାବି କେନ୍ତା ଦିଖବା ଯେ, ଆଉ କେତନି କେତେ ଲୋକ୍ ବି। ତ ଫ୍ରେଣ୍ଡସ୍, ମୁଇଁ ଫାଇନାଲି ଉପରକେ ଚଢ଼ିଗଲି। ଆଉ ଦେଖୁଥିବେ, ଇଟା ଲୋକ୍ ଗୁରା କେତନି କେତେ ଉପରେ ଚଢ଼ିକିରି ହୀରାକୁଦ ଡ୍ୟାମ୍ର ମଜା ନଉଛନ୍। ଆଉ ଦେଖୁଛ, ବାବୁ ଛୁଆ ଗୁରା ବି। ଇ ବାଟେ ମୁଇଁ ଚଢ଼ଲି। ଆଉ ଇଟା ଦିଖବା ହୀରାକୁଦ ଡ୍ୟାମ୍, ଯେନ୍ତା କହେସନ୍ କି ଆମର୍ ପଶ୍ଚିମ ଓଡ଼ିଶାର ସବୁନୁ ନାମୀ ଦାମୀ ଡ୍ୟାମ୍। ମୁଇଁ ଡ୍ୟାମ୍କେ ପହଲି ବାର ଆଇଛେଁ, ତ ବହୁତ ଥର ଆସବି ଆସବି କହିକିରି ଭାବେଁ, ଲେକିନ୍ ଆସି ବି ନି ପାରୁଥିଲି। ତ ଫାଇନାଲି ମୁଇଁ ଆସି ଯାଇଛେଁ, ଆଉ ଉପରନୁ ତାର୍ ଭ୍ୟୁର ମଜା ନଉଛେଁ, ମାନେ ପାହାଡ଼ ପର୍ବତ କେନ୍ତା ଦିଶୁଛେ, ପାଏନ୍ କେତେ ଦୂରନୁ ଭରିଛେ ପୁରା। ଇଟା ସାଇଡ଼୍ରେ ପୁରା ଏତେ ବଡ଼ ପାହାଡ଼ ମାନେ ବି ଅଛେ। ଇ ଉପରନୁ ଦେଖବାର୍କେ ଅଲଗା ମଜା ଲାଗ୍ସି। ଆଉ ସାଇଡ଼୍ ସାଇଡ଼୍ ବି ରାସ୍ତା ଅଛେ ଇଗୁରାଥି, ଆଉ ଇରା ପାଏନ୍ ଭିତରେ ବି ଢାପୁ ଢାପୁ ଅଛେ। ଆଉ ଉପରନୁ କେନ୍ତା ଦିଶସି ମିନାର ଉପରନୁ, ଇଟା ସାଇଡ଼୍ ପୁରା ପାର୍କ ଲେଖେ ଟିକେ ବନେଇଛନ୍। ଲୋକମାନେ ବି ଦେଖୁଛନ୍ କେନ୍ତା ଆଉଛନ୍ ଚଢ଼ବାର୍ ଲାଗି, ଦେଖବାର୍ ଲାଗି। ଇ ଜାଗାକେ ବହୁତ ଦୂର୍ ଦୂର୍ନୁ ଆଏସନ୍ ଲୋକମାନେ ଦେଖବାର୍ ଲାଗି ଆଉ ମଜା ନେସନ୍ ଇ ଡ୍ୟାମ୍ର। ଇ ଡ୍ୟାମ୍ଟା ଏତେ ଲମ୍ବା ଅଛେ ଯେ ନିହାତି 4-5 କିଲୋମିଟର ଥିବା। ଏତ୍କି ଲମ୍ବାନୁ ଇଟା ବାନ୍ଧିଛନ୍ ସେ ଡ୍ୟାମ୍କେ। ଆଉ ପୁରା ଏତେ ପାଏନ୍ ଭରିଛେ ଯେ ଦେଖୁନ୍, ପୁରା ଆଁଖି ହିଁ ନି ଦିଶବାର୍ ସେ ସାଇଡ଼୍କେ, ପୁରା ଖାଲି ପାଏନ୍ ଏ ଇଟା। ଆଉ ଇଟା ମଝିଥି ରୋଡ୍ ଗୁଟେ ଯାଇଛେ, ଇ ରୋଡ୍ ଥି ଖାଲି ତାକର୍ ଗଭର୍ନମେଣ୍ଟ ଗାଡ଼ି ଗୁରା ଯିସି ଆଏସି, ଆଉ ପବ୍ଲିକକେ ଯାଇ ନି ଦିଅନ୍ତ ସେ ଜାଗାକେ। ତ ଉପରନୁ ଦେଖୁଥିବେ, ଇଦି ଘର୍ ମାନେ ବି ଅଛେ। ଆଉ ଇଟା ଫ୍ରେଣ୍ଡସ୍ ଲିଫ୍ଟ ଏ, ସେ ମିନାରକେ ଚଢ଼ବାର୍ ଲାଗି ସେ ତଲୁ ଆଏସି ଲିଫ୍ଟଟା। ଇନେକେ ଲୋକ୍ ଗୁରାକେ ଛାଡ଼ସି, ଫେର୍ ଲୋକ୍ ଗୁରାକେ ନେସି ତଲକେ। ଯେମାନେ ଚାଲି ଚାଲି କରି ଚଢ଼ି ନି ପାରନ୍, ସେମାନକେ ଇ ଲିଫ୍ଟ ଥି ଆସନ୍। ଯାହାର ମନ୍ ଯେନ୍ତା, ମାନେ 84-85 ଟଙ୍କା ନେବା ଗୁଟେ ଟିକେଟ୍ କେ ଜଣକେ। ସେ ମନ୍ ଲାଗ୍ବା, ସେଥିରେ ବସିକରି ଆସବେ, ଉତରବେ। ସେଥିର୍ ଲାଗି ଇଟା ବନା ହେଇଛେ ଲିଫ୍ଟଟା। ଦେଖୁନ୍, କେତେ ସ୍ଲୋ ସ୍ଲୋ ଆସୁଛେ, ପୁରା ସ୍ମୁଥଲି। ଆଉ ଇନେ ଆସିକରି ଲୋକ୍ ମାନକେ ଛାଡ଼ିଦେବା, ଆଉ ଦୁଇଟା ଆଏବା ଯେ ସେଥି ନେଇକରି ପଲାବା। ତ ଫ୍ରେଣ୍ଡସ୍, ଆସୁନ୍ ଘାଏ ହୀରାକୁଦ ଡ୍ୟାମ୍ ବୁଲିକା ମଜା ନେଉଁ। ମୁଇଁ ତ ବୁଲିକରି ଆସିକରି ଇଟା ମଜା ନଉଛେଁ, ଆପଣମାନେ ବି ଆସୁନ୍। ଆଉ ମୋର୍ ଭିଡ଼ିଓ କେନ୍ତା ଭଲ୍ ଲାଗଲା, ସେୟାର କରବେ, କମେଣ୍ଟ କରବେ, ଆଉ ସବସ୍କ୍ରାଇବ୍ ବି କରିଦେବେ। ତ ଇ ଭିଡ଼ିଓ ଥି ଏତ୍କି ନ, ଫେର୍ ମିଲମା ନେକ୍ସଟ ଭିଡ଼ିଓ। Bye bye.